ସେ ଜଙ୍ଗଲ ଥିମ୍ ରେ ଅଛେ, ଯେ ପିନ୍ଧଲା ମାନବା, ସମସ୍ତଙ୍କୁ ମାନବା। ଆମର ସବୁଥିରେ କ୍ୟାଶ ଅନ୍ ଡେଲିଭରି ଅଛେ। ଗୁଟେ ଆଇଥିଲା, ପୁରା ଷ୍ଟକ୍ ଆଉଟ୍ ହେଇଯାଇଥିଲା ସେଟା। ପୁରା ଶାଢ଼ୀରେ ପୁରା ଭରି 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 କାମ କରାହେଇଛେ, ପୁରା ନୂଆ କଲର ଆଇଛେ, ନୂଆଖାଇ ସ୍ପେଶାଲ ଏଟା ସବୁ। ପୁରା ଡିଜାଇନର ଆଏ, ସବୁ ପୁରା ଡିଜାଇନର କଲେକ୍ସନ ମାନେ। 120 ବୋଇଲେ ପୁରା 120, ପାଲିଶ କପଡ଼ା। ଏଟା ହାଲକା ଗ୍ଲେଜ ଆସୁଛେ, ସାଇନିଂ ଜବରଦସ୍ତ ରହବା ପୁରା। ଦେଖୁନ୍, ନବ କୋଠିରେ ହେଇଛେ, ମସ୍ତ ରହବା। ସବୁ ନୂଆ କଲେକ୍ସନ, ନୂଆଖାଇରେ ମସ୍ତ ପୁରା ନେଇ ପାରବେ। 12 ହାତ ବାହାରବା, ତାର ଉପରେ ଫେର ବ୍ଲାଉଜ ପିସ୍ ଏକ୍ସଟ୍ରା ରହିସି। ସେଇଟା ଗୋଟେ ବହୁତ ଚଲସି, ବହୁତ ଡିମାଣ୍ଡିଂ ହେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ନମସ୍କାର, ମୁଇଁ ସନ୍ତୋଷ, ସନ୍ତୋଷୀ ହ୍ୟାଣ୍ଡଲୁମ୍ ସ୍ୱାଗତ କରୁଛେଁ। ତ ଦେଖୁନ୍, ଯେନ୍ତା କି ନୂଆଖାଇ ଆସୁଛେ, ମାନେ ତ ତାର ଲାଗି ସାନ ନେଇକି ବଡ଼ ତକ ସବୁ ଦେଖାମା। ଆଜି ଭିଡିଓ ଟିକେ ଲମ୍ବା ବନବା, ସବୁ ଭେରାଇଟି କଭର କର୍ମା। ତ ଦେଖୁନ୍, ସବୁ ଭିଡିଓରେ ଆମର ଏ ସବୁ ରେଗୁଲାର କଲେକ୍ସନ ମାନେ ଦେଖାସୁଁ। ଦେଖୁନ୍, ଏଇଟା ସବୁ 800, 1000, 1200, 1500, ଏ ସବୁ ଆଜି କଭର ନାଇଁ କରୁଁ। ଆଜି ସିଧା ଡିଜାଇନର ନୁ ଷ୍ଟାର୍ଟ କର୍ମା। ଦେଖୁନ୍, ଏଇଟା ଏନ୍ତା ରହେସି। ଗୁଟେ ଆଞ୍ଚଲ ବି ଦେଖେଇ ଦଉଛେ। ଏ ମାନେ କମ ଦାମର ଶାଢ଼ୀ ମାନେ ସବୁ ଆଞ୍ଚଲ ପ୍ରାୟ ଇ ଟାଇପର ହିଁ ରହେସି। ଏଇଟା ବିନା ବ୍ଲାଉଜ ବାଲା, ବ୍ଲାଉଜ ପିସ୍ ଗୁଟେ ନେବେ, ତ ଏକ୍ସଟ୍ରା 100 ଟଙ୍କା ଖାଲି ପଡ଼ସି। ଦେଖୁନ୍, ଆଉ ଏଇଟା ଆସବା 3100 ରେ। 3100 ଟଙ୍କାରେ। କଲେକ୍ସନ ମାନେ ଖାଲି ଦେଖତେ ଯାଉନ୍, ସବୁ ଡିଜାଇନ, ସବୁ କଲର ବହୁତ ବାହାରବା ଏଇଟା। ଏଇଟା ଗୋଟେ ବି ବହୁତ ଚାଲସି ନା, ଏଇ ଡିଜାଇନଟା ବି? ବହୁତ, ମାନେ ଡିମାଣ୍ଡିଂ ହେ ପୁରା। ଏଇଟା ଆସବା 3000 ରେ। 3000 ଟଙ୍କାରେ। ବ୍ଲୁ କଲର ରେ ଆସିଗଲା। ଦେଖୁନ୍, ବ୍ଲୁ ଆଉ ଗ୍ରୀନ ର କମ୍ବିନେସନ ରେ ଅଛି। ଏଇଟା ବଡ଼ ବାନ୍ଧ କୋଣାର୍କ ଚକ୍ର ଟାଇପ ର ଅଛି। ଏଇଟା ତାର ଆଞ୍ଚଲ ସେଲ୍ଫ କଲର ରହବା ପୁରା। ଏଇଟା ଫୁଲ ବଡି ଦେଖୁନ୍, ଫୁଲ ବଡି ର। ଆଉ ଏଟାର ପ୍ରାଇସ୍ କାଣା ରହବା? 3200 ରେ। 3200 ଟଙ୍କାରେ। ବକ୍ସ ପ୍ୟାଟର୍ନ ମିଲନ ଡିଜାଇନ ରେ। ହଁ, ଏଇଟା ତାର ଆଞ୍ଚଲ ସାଇଡ। ଫୁଲ ବଡି ଏନ୍ତା ରହିଛି। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ଆସବା 3500 ରେ। 3500 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, ସପ୍ଟା ଡିଜାଇନ ଉପରେ ଅଛି। ଏଇଟା ଆସବା 3100 ରେ। 3100 ଟଙ୍କାରେ ଆସି ଯାଉଛି। Pink colour, blue colour combination ରେ ଅଛି। ଚକ୍ର ଡିଜାଇନ ରେ। ଆର୍ ସବୁ ସିଙ୍ଗଲ ବର୍ଡର ରେ ଅଛି। ଆଉ ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ। ଏଇଟା ଆସବା 3100 ରେ। 3100 ଟଙ୍କାରେ ଏଇଟା ଆସି ଯାଉଛି। ଆର୍ ଭିତରୁ ଯେନ୍ଟା ବି ଯାହାକେ ପସନ୍ଦ ଲାଗୁଛେ, ଟିକେ ଖାଲି ଜଲଦି ଜଲଦି ବୁକିଂ କରିଦେବେ। ଦେଖୁନ୍, ଏଇଟା ଗୋଟେ ପରଭା ଡିଜାଇନ, ଏଇଟା ବହୁତ ଚଲସି। ତାର ବି କଲର ଅପସନ ବହୁତ ବାହାରବା। ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା? ଏଇଟା ବି ଆସବା 3100 ରେ। ଏଇଟା ବି 3100 ଟଙ୍କାରେ ଆସି ଯାଉଛି। ଅପସନ ରେ ଆସି ଯାଉଛି। ସେମ୍ 3100। ଏଇଟା ବି ଆସବା 3100 ରେ। ତାର ବାଦ ଦେଖୁନ୍। ଏଇଟା ସିଲ୍କ ବର୍ଡର ଅଛି। Red light. Silk border, red ରେ ଲାଇଟ୍ ଅଛି। ଦେଖୁନ୍। ଆଉ ଏଟାର ପ୍ରାଇସ୍ ଟା? ଆଉ ଏଇଟା ଆସବା 3300। 3300 ଟଙ୍କାରେ ଏଇଟା ଆସି ଯାଉଛି। Shining colour. ସେ ହାଇ ପ୍ରାଇସ୍ ର ଶାଢ଼ୀର କଲର ଦେଇଛି ନା? ଦେଖୁନ୍, ଆଞ୍ଚଲ ଏନ୍ତା ରହବା। ଫୁଲ ବଡି ଏନ୍ତା ରହିଛି। ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଟାର ପ୍ରାଇସ୍ ରହବା 3100। 3100। ଦେଖ, ରାମା ଗ୍ରୀନ ସାଇନିଂ କଲର, ଏଇଟା ଅଛି ମେହେନ୍ଦି ଗ୍ରୀନ ରେ। ଦେଖୁନ୍, ଏଇଟା ତାର କଲର ଅପସନ ରେ ଆସି ଯାଉଛି। ରଷ୍ଟ ଟାଇପ ରେ ଅଛି ନା? ସେମ୍, ହଁ, ସେମ୍ 3100 ଏଇଟା ବି। କଲର ଅପସନ ରେ ଏଇଟା ସେମ୍ 3100 ଟଙ୍କାରେ ଆସି ଯାଉଛି। 3100। ଇତାର ଗୋଟେ ବ୍ଲୁ ଟା ବି ଅଛି, ବ୍ଲୁ ଟା ସରି ଯାଇଛି, ଷ୍ଟକ୍ ରେ ଆସିଲେ ଫେର ଦେଖେଇଦେମା। ଲାଇଟ୍ କଲର, ଏଇଟା ଗୋଟେ ବହୁତ ଚଲସି, 3D ରେ ଲାଇଟ୍ କଲର। ଦେଖୁନ୍, ସେମ୍ 3100। ସେମ୍ 3100 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବର୍ଡର ଡିଜାଇନ ଉପରେ ସବୁ ଅଛି। ଏଇଟା ଗୋଟେ ବି 3100। ଏଇଟା ବି ସେମ୍ 3100 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ରେଡ୍ କଲର ଆଉ କଫି କଲର କମ୍ବିନେସନ ଅଛି। ଦେଖୁନ୍, 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଅଛି ରାମା ଗ୍ରୀନ ଆଉ ମେରୁନ କଲର କମ୍ବିନେସନ ନା? ଏଇଟା ଆସବା 2800। 2800 ଟଙ୍କାରେ ଏଇଟା ଆସିଯିବା। ଏଇଟା କାମ ଦେଖୁନ୍, କଲର ଦେଖୁନ୍, ପୁରା ନୂଆ କଲର, ପ୍ୟାରେଟ ଗ୍ରୀନ ରେ ଜବରଦସ୍ତ ଲାଗବା ଏଇଟା। ଏଟାର ପ୍ରାଇସ୍ ହବା 3400। 3400 ଟଙ୍କାରେ ଏଇଟା ଆସି ଯାଉଛି। ଯୁଡ଼ା ଯୁଡ଼ା ପାଇବେ, ଡବଲ ଡବଲ ପିସ୍ ପାଇବେ। ଏଇଟା ଉତ୍କଳ ଲକ୍ଷ୍ମୀର। ଉତ୍କଳ ଲକ୍ଷ୍ମୀର ଦେଖୁନ୍, କଲର ଦେଖୁନ୍, ମସ୍ତ ରହବା ପୁରା। ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ସପ୍ଟା ଡିଜାଇନ, ଛୋଟ ଛୋଟ ଲାଇନ ଅଛି। ଆଉ ଏଟାର ପ୍ରାଇସ୍ କାଣା ରହୁଛି? ଏଇଟା ବି ଆସବା 3000 ଟଙ୍କାରେ। 3000 ଟଙ୍କାରେ ଏଇଟା ଆସି ଯାଉଛି। ଡିଜାଇନ ମାନେ ଆସୁଛି। ସବୁ ଯୁଡ଼ା ଯୁଡ଼ା ପାଇବେ, ସବୁ ଡବଲ ଡବଲ ପିସ୍ ମାନେ ପାଇବେ। ଏଇଟା ଗୋଟେ କଫି ୟେଲୋ। ଦେଖୁନ୍। ସ୍ୱସ୍ତିକ ଡିଜାଇନ। ହଁ, ଏଇଟା ଆସବା 3200, 3200। 3200 ଟଙ୍କାରେ। ଆଉ ଭିତରୁ ଯେନ୍ଟା ବି ଯାହାକେ ପସନ୍ଦ ଲାଗୁଛି, ଟିକେ ଖାଲି ଜଲଦି ଜଲଦି ବୁକିଂ କରିଦେବେ। ଟିକ୍ କରୁନ୍, ହ୍ୱାଟ୍ସଆପ୍ କରୁନ୍। ଦେଖୁନ୍, ଏଇଟା ଗୋଟେ ମଲ୍ଟି କଲର ରେ। ଆଉ ଏଟାର ପ୍ରାଇସ୍ ଟା? ଆଉ ଏଇଟା ଆସବା 3300। 3300 ଟଙ୍କାରେ ଆସି ଯାଉଛି। ଆଉ ବହୁତ ସୁନ୍ଦର ସୁନ୍ଦର ନୂଆଖାଇ ଲାଗି ପୁରା ଆରାମ ସେ ନେଇ ପାରବେ ସବୁ। ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ। ତାର ବାଦ ଏଇଟା ଗୋଟେ। ଦେଖୁନ୍, ଏଇଟା ବ୍ଲୁ କଲର ବି ଅଛି। 3D pattern ରେ ଅଛି ନା? ଏଇଟା ଆସବା 3100। ଏଇଟା ଗୋଟେ ବହୁତ ଚଲସି, ବହୁତ ଡିମାଣ୍ଡିଂ ହେ। 3100 ରେ। 3100 ଟଙ୍କାରେ ଆସି ଯାଉଛି। ଗୋଟେ 3D pattern ଉପରେ ଦେଖୁନ୍। ଆଜି ତ ସବୁ ନୂଆ ନୂଆ ଡିଜାଇନ ଆସି ଯାଇଛି। ଏନ୍ତା ରହିସି। ଫୁଲ ବଡି ଦେଖୁନ୍, ଏନ୍ତା ରହବା। ଆଉ ଏଟାର ପ୍ରାଇସ୍ ଟା? ଏଇଟା ଆସବା 3000 ଟଙ୍କା। 3000 ଟଙ୍କାରେ ଆସିଯିବା। ବଟରଫ୍ଲାଏ ଡିଜାଇନ ରେ। ବଟରଫ୍ଲାଏ ଡିଜାଇନ ରେ। କାମ ପୁରା ସଫା ସଫା ରହିସି। ଆଞ୍ଚଲ କିଛି ଏନ୍ତା ରହବା। ଏଇଟା ହଉଛି ଫୁଲ ବଡି ଦେଖୁନ୍। ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ କାଣା ରହୁଛି? ଏଇଟା ଆସବା 3200, 3200। 3200 ଟଙ୍କାରେ ଏଇଟା ଆସି ଯାଉଛି। ରାମା ଗ୍ରୀନ ରେ ବ୍ଲୁ, ଏଇଟା ବି ଆସବା 3000 ଟଙ୍କାରେ। ଏଇଟା 3000 ଟଙ୍କାରେ ଆସି ଯାଉଛି। ଏଇଟା ଆସବା 3200। ଏଇଟା 3200। 3200 ଟଙ୍କାରେ ଆସିଯିବା। ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ ଅଛି। ହଁ, ଏଇଟା ଆସବା 3000 ଟଙ୍କାରେ। ଏଇଟା 3000 ଟଙ୍କାରେ ମିଲି ଯାଉଛି। ନୂଆ ବର୍ଡର ଆଇଛେ, ଚେନ୍ ବର୍ଡର ଆଇଛେ। ଏ ଡିଜାଇନଟା ଗୋଟେ ବହୁତ ବଢିଆ ଦିଶବା। ଏଇଟା ଗୋଟେ ନୂଆ ଡିଜାଇନର ବର୍ଡର ଅଛି। ସବୁ ନୂଆ କଲେକ୍ସନ, ନୂଆଖାଇରେ ମସ୍ତ ପୁରା ନେଇ ପାରବେ। ଫୁଲ ବଡି ଦେଖୁନ୍, କଲର କମ୍ବିନେସନ ଜବରଦସ୍ତ ରହବା। ପ୍ରାଇସ୍ ରହବା 3200। 3200 ଟଙ୍କାରେ ଏଇଟା ଆସି ଯାଉଛେ। ଆଉ ସବୁ ବିନା ବ୍ଲାଉଜ ପିସ୍ ନା? ସବୁ ବିନା ବ୍ଲାଉଜ। ବ୍ଲାଉଜ ପିସ୍ ନେବେ, ଆମର ପାଖେ ଏକ୍ସଟ୍ରା ଅଛେ, ମ୍ୟାଚିଂ ପୁରା ଦେଇଦମା। ବ୍ଲାଉଜ ପିସ୍ ଖାଲି 100 ଟଙ୍କା ପଡୁଛେ ଏକ୍ସଟ୍ରା। ଦେଖୁନ୍, ଏଟା ଆସବା 3100। 3100 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଏଟା ବି ଆସବା 3100 ରେ। ଏଟା ବି 3100 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। କମ ଦାମର ବହୁତ ଭେରାଇଟି ପାଇବେ। ଆଉ ବେପାରୀ ମାନେ ଯେନ୍ ମାନେ ଆସୁଛନ୍, ଫୋନ କରି କରି ଆସବେ। ଲୋକେସନ ଯଦି ଜାନି ନା ପାରନ୍, ଫୋନ କରି କରି ଆସବେ, ଆମର ସମଲେଶ୍ୱରୀ ମନ୍ଦିର ପାଖରେ ହିଁ ଅଛି। ଦେଖୁନ୍, ଏଟା ବି ଆସବା 3100 ରେ। 3100 ଟଙ୍କାରେ ଆସି ଯାଉଛେ। ୟେଲୋ କଲର ଆଉ କଫି କଲର କମ୍ବିନେସନ ରେ ଅଛି, ଦେଖୁନ୍। ଏଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଅଛି ନବକୋଠିରେ ଡବଲ ବର୍ଡର ଅଛି। ଏଟାର ଆଞ୍ଚଲ ବି ଦେଖି ଦଉନ୍, କେନ୍ତା ରହିସି। ଆଉ ଫୁଲ ବଡି। ଫୁଲ ବଡିଟା। ଏଟା ପ୍ରାଇସ୍? ଫାଇନ୍ ଅଛି। ଏଟା ପ୍ରାଇସ୍ ଆସବା 3500, 3500। 3500 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ରେଡ୍ ଲାଇଟ ର କମ୍ବିନେସନ ରେ ଅଛି। ଏଟା ବି ମସ୍ତ ଦିଶବା ପୁରା। ଆଞ୍ଚଲ ଦେଖୁନ୍ ଏନ୍ତା ରହିସି। ଏଇଟା ହଉଛି ଫୁଲ ବଡି ଏନ୍ତା ରହବା। ଆଉ ଏଟାର ପ୍ରାଇସ୍ ଆସବା 3000 ଟଙ୍କା। 3000 ଟଙ୍କାରେ। ଏଟା ଟେରାକୋଟା ଡିଜାଇନ ରେ ଅଛି ନା, ୟେଲୋ କଲର। ଟେରାକୋଟାରେ ଅଛି। କାମ ଦେଖୁନ୍, ବହୁତ କାମ କରାହେଇଛି ଏଟା। ଫୁଲ ବଡି ଏନ୍ତା ଦିଶବା। ଏଇଟା ପ୍ରାଇସ୍ ଟା? ଏଟା ଆସବା 3300। 3300। ବ୍ଲୁ କଲର ଆଉ ବ୍ଲୁ ରେ ରେଡ୍ ରହବା। ଏଟା ଆସବା 3100। 3100 ଟଙ୍କାରେ ଏଇଟା ଆସି ଯାଉଛେ। ବକ୍ସ ପ୍ୟାଟର୍ନ ଉପରେ ଅଛି ନା? ଏଇଟା ପ୍ରାଇସ୍? ଏଟା ଆସବା 3500। 3500 ଟଙ୍କାରେ ଏଇଟା ଆସି ଯାଉଛେ। 3D design ମସ୍ତ ରହବା। ଆଞ୍ଚଲ କିଛି ଏନ୍ତା ରହିସି। ଆଉ ଏଇଟା ପିନ୍ଧିଲେ ତ ବହୁତ ସୁନ୍ଦର ପୁରା ମସ୍ତ ଦିଶବା ଏଇଟା ଦେଖୁନ୍। ଆଉ ପ୍ରାଇସ୍ ରହବା 3200। 3200। ପର୍ପଲ ରେ କଫି। ଡିପ୍ କଫି। ଏଇଟା ଡବଲ ମୟୂର ଡିଜାଇନ ଅଛି। ଆଞ୍ଚଲ କିଛି ଏନ୍ତା ରହିସି। ଫୁଲ ବଡି ଦେଖୁନ୍ କିଛି। ଫୁଲ ବଡିଟା। ଏଇଟା ପ୍ରାଇସ୍ ରହବା 3200, 3200। 3200 ଟଙ୍କାରେ ଆସି ଯାଉଛେ। ସାନ ପରଭା ଡିଜାଇନ। ଏଟା ଆସବା 3000 ଟଙ୍କା। ଏଟା 3000 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଘର ଡିଜାଇନ, ଏଇଟା ବି ବହୁତ ଚଲସି ପୁରା। ଡିଜାଇନଟା ବି ବହୁତ ଚଲସି। ରେଡ୍ ଆଉ ଗ୍ରୀନ ର କମ୍ବିନେସନ ନା? ଏଟା ଆସବା 2800। 2800 ଟଙ୍କାରେ ଏଇଟା ଆସି ଯାଉଛେ। ବ୍ଲୁ କଲର ରେ ଏଇଟା ଅଛି ମେରୁନ ର କମ୍ବିନେସନ। ମେରୁନ ଆସବା। ଦେଖୁନ୍, ଏଟା ଆସବା 3000 ଟଙ୍କା। 3000 ଟଙ୍କାରେ ଏଇଟା ଆସି ଯାଉଛେ। ପିଙ୍କ ରେ ଦେଖିଥିଲେ, ହେଟା ରେଡ୍ କଲର। ଏଟା ବି ପୁରା ବହୁତ ମସ୍ତ ଅଛି ପୁରା। ଏକଦମ ନୂଆ ଡିଜାଇନ, ସିଙ୍ଗଲ ପ୍ୟାଟର୍ନ ଯାହାକେ ଦରକାର ସବୁ ନେଇ ପାରବେ। ପୁରା ଜବରଦସ୍ତ ରହବା। ଆଚ୍ଛା। ନୂଆଖାଇ ସ୍ପେଶାଲ ପୁରା ଏଟା। ଦେଖୁନ୍। ଫୁଲ ବଡି। ପ୍ରାଇସ୍ ରହବା 3200। 3200 ଟଙ୍କାରେ ଏଇଟା ଆସି ବାକି ଟାଇପ ର କଲେକ୍ସନ ବହୁତଟେ ପାଇବେ। ଘରକେ ଥରେ ଭିଜିଟ କରବେ। ଏଟା ଟିକେ ଉଞ୍ଚା ରେଞ୍ଜ ର ସବୁ ଦେଖାମା। ତାର ବାଦ ଆମେ ଦେଖିଦେମା। ଦେଖୁନ୍, ବ୍ଲାଉଜ ପିସ୍ ଉପରେ। ବ୍ଲାଉଜ ପିସ୍ ବାଲା। ଏଟା ଦେଖୁନ୍, ଏଟା ବର୍ଡର ଡିଜାଇନ ଉପରେ ଆସିଗଲା, ଦେଖୁନ୍। Blouse piece. ଏ ସବୁରେ ବ୍ଲାଉଜ ପିସ୍ ବାହାରବା। ଏକ୍ସଟ୍ରା ଆପଣଙ୍କୁ ନେବାର ନା ପଡେ, ଶାଢୀ ସାଙ୍ଗରେ ରହବା। ଆଉ ବ୍ଲାଉଜ ପିସ୍ ଯେନ୍ଟା ବାହାରସି ଭାବସନ୍ ସାନ ପଡବା କି ନାଇଁ, ଶାଢୀ 12 ହାତ ବାହାରବା, ତାର ଉପରେ ଫେର ବ୍ଲାଉଜ ପିସ୍ ଏକ୍ସଟ୍ରା ରହିସି। ଆଉ ଏଟା ଆସବା 5500। 5500 ଟଙ୍କାରେ ଏଇଟା ଆସି ଯାଉଛେ। ଡିଜାଇନଟା ବି ଗୁଟେ ଆମର ବହୁତ ଚଲସି। ଏଥିରେ ବ୍ଲାଉଜ ପିସ୍ ୱାର୍କ ରହିସି, ଦେଖୁନ୍। Blouse design. Blouse piece work, single border ରେ। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଇଟା ହଉଛି ଫୁଲ ବଡିଟା। ଏଇଟା ପ୍ରାଇସ୍ ଟା? ଏଟା ରହବା 4500। 4500 ଟଙ୍କାରେ ଆସି ଯାଉଛେ। କଲେକ୍ସନ ଦେଖିବା। ଦେଖୁନ୍, ପରଭା ଡିଜାଇନ ଗୁଟେ ବହୁତ ଚଲସି। ପରଭା ଡିଜାଇନ ତ ବହୁତ ଫେମସ ଅଛି। ଆଉ ଏଇଟା ଗୁଟେ ଦେଖୁନ୍, ଗୋଲ୍ଡେନ ୟେଲୋ କଲର ଏଇଟା କାମ ଅଛି, ବଟଲ ଗ୍ରୀନ ଉପରେ। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ଫ୍ଲାୱାର ଡିଜାଇନ ରେ ଅଛି ନା? ହଁ। ଫୁଲ ବଡି କିଛି ଏନ୍ତା ରହବା। ଏଇଟାର ପ୍ରାଇସ୍ କାଣା ରହୁଛେ? ଏଟାର ପ୍ରାଇସ୍ ହବା 4800, 4800। 4800 ଟଙ୍କାରେ ଏଇଟା ଆସି ଯାଉଛେ। ତାର କଲର ଅପସନ୍ସ ମାନେ ବି ବାହାରି ଯିବା। ଏଇଟା ଗୋଟେ ଦେଖୁନ୍, ତାର କଲର ଅପସନ ରେ ଆସି ଯାଉଛି। ଏଇଟା ବ୍ଲୁ ଉପରେ ଗୋଲ୍ଡେନ ର କାମ ହେଇଛି। ଦେଖୁନ୍। ଆଉ ଏଇ ଶାଢ଼ୀ ମାନେ ସାଇନିଂ ବହୁତ ଆଏସି। ହଁ, ଏଟା ସାଇନିଂ ହବା। ଦେଖୁନ୍, ହାଲକା ସାଇନିଂ ରହିସି। ସେମ୍ 4800। ସେମ୍ 4800 ଟଙ୍କାରେ। ତାର ବାଦ ଏଇଟା ଗୋଟେ ଦେଖୁନ୍। ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ ଏଇଟା ଆସି ଯାଉଛି। ମସ୍ତ ରହବା ପୁରା। ଟେରାକୋଟା ଡିଜାଇନ ରେ। ଏଇଟା ଆଞ୍ଚଲଟା, ଏଇଟା ବ୍ଲାକ୍ କଲର ହେ ନା? ଏଟା ବ୍ଲାକ୍ ହେ, ପିଓର ବ୍ଲାକ୍ ରହବା। ରେଡ୍ ରେ ବ୍ଲାକ୍ ରହିଲେ ଭଲ୍ ଦିଶବା ଦେଖୁନ୍। ଫୁଲ ବଡି କିଛି ଏନ୍ତା ରହିସି। ଆଉ ତାର ପ୍ରାଇସ୍ ଟା? ପ୍ରାଇସ୍ ଆସବା 5400, 5400। 5400 ଟଙ୍କାରେ ଏଇଟା ଆସି ଯାଉଛେ। ୟେଲୋ ଆଉ ଏଇଟା ଅଛି ରେଡ୍ ର କମ୍ବିନେସନ ରେ ଅଛି। ସିଙ୍ଗଲ ବର୍ଡର ରେ, ସାଇନିଂ ବର୍ଡର ବି ରହିବା। ହଁ, ଏଟା ତାର ଆଞ୍ଚଲ ସାଇଡ୍। ଆଞ୍ଚଲ। ଆଉ ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଫୁଲ ବଡିଟା। ଏଟାର ପ୍ରାଇସ୍ କାଣା ରହୁଛେ? ଆଉ ଏଟା ଆସବା 4100, 4100। 4100 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖିଦେମା। ନୂଆଖାଇ ଆସୁଛେ, ହେଥିର୍ ଲାଗି ଏସବୁ ଆସିଛେ। ଫେମସ ପୁରା ବିଚିତ୍ରାପୁରୀ। ଦେଖୁନ୍, ନୂଆଖାଇରେ ତ ବହୁତ ଚାଲସି। ସବଟା ସମ୍ବଲପୁରୀର ପୁରା ପହଚାନ ହେ। ଦେଖୁନ୍, ନୂଆଖାଇ ଲାଗି ସବୁ ନେଇ ପାରବେ। ଆଞ୍ଚଲ କିଛି ଏନ୍ତା ରହିସି। ଫୁଲ ବଡି ଦେଖୁନ୍ ଏନ୍ତା ରହବା। ଆଉ ଏଟାର ପ୍ରାଇସ୍ କାଣା ରହବା? ଆଉ ଏଟାର ପ୍ରାଇସ୍ ମତେ ହ୍ୱାଟ୍ସଆପ୍ କରବେ, ବତା ହେବା। ଏ ବ୍ଲାଉଜ ପିସ୍ ନାଇଁ ନ। ଆପଣଙ୍କୁ ଏକ୍ସଟ୍ରା ବ୍ଲାଉଜ ପିସ୍ ନେବାର ପଡବା। ଏଟା ଗୋଟେ ଦେଖୁନ୍, ବ୍ଲାକ୍ ରେଡ୍ ହ୍ୱାଇଟ କଲର କମ୍ବିନେସନ। ଏଟା ବ୍ଲାକ୍ ହ୍ୱାଇଟ ରେ, ଏଟା ରେଡ୍ ବ୍ଲାକ୍ ରେ। ଦେଖୁନ୍। ଏଟାର ପ୍ରାଇସ୍ ଟା? ସେମ୍, ମତେ ହ୍ୱାଟ୍ସଆପ୍ କରବେ, ବତା ହେବା। ଆଜି ଏକ୍ସକ୍ଲୁସିଭ ଶାଢ଼ୀ ମାନେ ବହୁତଟେ ଦେଖମା। ଦେଖୁନ୍, ଖାସ୍ ନୂଆଖାଇ ଲାଗି। ନୂଆଖାଇ ଲାଗି। ଦାମ ଦାମ ବାଲା, ପୁରା ଫାଇନ କପଡ଼ା ବାଲା। ଏଟା ଗୋଟେ ଦେଖୁନ୍, ନବକୋଠିରେ ହେଇଛେ, ମସ୍ତ ରହବା। ଦେଖୁନ୍, ନବକୋଠିରେ ଏଇଟା ଆସିଛେ। ଦେଖୁନ୍। ଏଟା ହଉଛି ଆଞ୍ଚଲଟା ତ, ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଏଟା ଗୋଟେ ବହୁତ ବଢିଆ ଲାଗବା। ପୁରା ଫାଇନ କପଡ଼ା। ପ୍ରାଇସ୍ ରହବା 7200। 7200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ପର୍ପଲ କଲର ଆଉ ବ୍ଲୁ ର କମ୍ବିନେସନ। ପର୍ପଲ ବ୍ଲୁ କଲର କମ୍ବିନେସନ ଜବରଦସ୍ତ ରହବା ପୁରା। ଏଟା ହାଲକା ଗ୍ଲେଜ ଆସୁଛେ, ସାଇନିଂ ଅଛେ। କଲର ଲାଗି ବୋଲି ସାଇନିଂ ଅଛେ। ଦେଖୁନ୍, ଆଞ୍ଚଲ ବି ମସ୍ତ। କପର ସଲଫେଟ କଲର। କପର ସଲଫେଟ ଜବରଦସ୍ତ ଦିଶବା। ଫୁଲ ବଡି ଦେଖୁନ୍। ଏତାର ପ୍ରାଇସ୍ କାଣା ରହବା? ଇଟା ଆସବା 5600। 5600। ଦେଖୁନ୍, ନବ କୋଟି ଯାକେ ଦରକାର, ଏଇଟା ନେଇ ପାରବେ, ବହୁତ ବଢିଆ ରହୁଛେ। ଏଇଟା ସେ ପକ୍ଷୀରାଜ ଟାଇପ ଡିଜାଇନ ଅଛେ। ହଁ, ଏଇ ଟାଇପର ଅଛେ। ଆଉ ଏତା ଫାର୍ଷ୍ଟ ଆଞ୍ଚଲଟା ଆମେ ଦେଖିଲା, ଦେଖୁନ୍। ଆଞ୍ଚଲ ଦେଖୁନ୍, କିଛି ଏନ୍ତା ରହବା। କେତେ ସୁନ୍ଦର ଲାଗୁଛେ ଏ ଆଞ୍ଚଲ ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ କାଣା ରହବା? ପ୍ରାଇସ୍ ଟା ଟିକେ ହ୍ୱାଟ୍ସଆପ୍ କରିବେ, ବତା ହେବା। ସବୁ ବେଷ୍ଟ ବେଷ୍ଟ କଲେକ୍ସନ ଆଜି ଆସିଛେ। ଏଇଟା ଗୋଟେ ପୁରା ନୂଆ ଡିଜାଇନ। ଗୋଟେ ନୂଆ ଡିଜାଇନଟେ ଅଛି। ଆଉ ଏଇଟା ଏନିମଲ ପ୍ୟାଟର୍ନ ଉପରେ ଅଛି, ଦେଖୁନ୍। ଏଇଟା ତାର ଆଞ୍ଚଲ ସାଇଡ୍। ଏଇଟା ହଉଛି ଆଞ୍ଚଲଟା, ଝୁଟି କାମ ହେଇଛେ। ଆଉ ଏତାର ବ୍ଲାଉଜ ୱାର୍କ ଅଛି। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ବ୍ଲାଉଜ ୱାର୍କ ଆସିଯିବା। ଷ୍ଟାଣ୍ଡାର୍ଡ ବର୍ଡର ନା? ହଁ। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଆଉ ଏତାର ପ୍ରାଇସ୍ ଟା? ଏଇଟା ରହବା 6500। 6500 ଟଙ୍କାରେ ଆସି ଯାଉଛେ। ଏଇଟା ଦେଖୁନ୍। ଆସିଲା ରେଡ୍ ବ୍ଲୁ ଆଉ କମ ଦାମ ବାଲା ଶାଢ଼ୀରେ ବି ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲୁ ର କମ୍ବିନେସନ। ଦେଖୁନ୍। ଏଇଟା ତାର ଆଞ୍ଚଲ, ବ୍ଲାଉଜ ପିସ୍ ଏନ୍ତା ୱାର୍କ ରହିସି। ଏଇଟା କମ ଦାମରେ ବି ବ୍ଲାଉଜ ପିସ୍ ୱାର୍କ ଆସି ଯାଉଛେ। ଦେଖୁନ୍, ଫୁଲ ବଡି କିଛି ଏନ୍ତା ରହବା। ଆଉ ଏତାର ପ୍ରାଇସ୍ କାଣା ରହୁଛେ? ଏଇଟା ରହବା 3800, 3800। 3800 ଟଙ୍କାରେ ଏଇଟା ଆସି ଯାଉଛେ। ପିଙ୍କ ଆଉ ବ୍ଲୁ ର କମ୍ବିନେସନ ରେ ଅଛି ନା? ଏଇଟା ହଉଛି ଆଞ୍ଚଲ। ଆଉ ଏଥିରେ ଏଇଟା ବି ୱାର୍କ ଆସିଯିବା। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଫୁଲ ବଡିଟା। ଏତାର ପ୍ରାଇସ୍ ଟା? ଆଉ ଏଇଟା ବି ଆସିବ 3800, 3800। ସେମ୍ 3800 ଟଙ୍କାରେ ଆସି ଯାଉଛେ। ଲାଇଟ୍ ରେ କାଣା ଦିଶୁଛେ ପୁରା, ତାଜମହଲ ଡିଜାଇନ ରହବା। ଏତାର ଆଞ୍ଚଲଟା। ଏଇଟା ତାର ଆଞ୍ଚଲ ସାଇଡ୍। ଫୁଲ ବଡି ଦେଖୁନ୍। ଫୋନ ରେ ଯେନ୍ତା ଦିଶୁଛେ, ରିଏଲ ରେ ଆଉ ବି ବହୁତ ବଢିଆ ଦିଶବା। 120 ବୋଇଲେ ପୁରା 120 ପାଲିଶ କପଡ଼ା। ଦେଖୁନ୍, କ୍ୟାମେରାର ଅପେକ୍ଷା ରିଏଲ ରେ ବହୁତ ସୁନ୍ଦର ଲାଗୁଛେ। ଏତାର ପ୍ରାଇସ୍ ରହବା 6000 ଟଙ୍କା। 6000 ଟଙ୍କାରେ ଏଇଟା ଆସି ଯାଉଛେ, ଡବଲ ବର୍ଡର, ପୁରା ଫାଇନ କ୍ୱାଲିଟି ବି। ପୁରା ଫାଇନ କ୍ୱାଲିଟି। ଏଇଟା 120 ନମ୍ବର। ଏତାର ଆଉ ଗୁଟେ ବି କଲର ଆସିଯିବା। ଆଉ ବି ଦେଖିଦେମା, ତାର କଲର ଅପସନ ବି ଏଇଟା, ଏ ଦୁହି ଡିଜାଇନ ପୁରା ଭରପୁର ଷ୍ଟକ୍ ଅଛେ। ବଣ୍ଡଲ ଅଛେ ପୁରା 10-10 ପିସ୍ ଆଇଛେ। ତ ଯେତ୍କି ଜଣ ବି ଚାହିଁବେ ଆରାମ ସେ ଅର୍ଡର କରିପାରବେ। ଆଉ ଟିକେ ଜଲଦି ଜଲଦି ବୁକିଂ କରିଦଅ। ଏଇଟା ଭରପୁର ଷ୍ଟକ୍ ଅଛେ ପୁରା। ଏଇଟା ହଉଛି ଆଞ୍ଚଲ। ଫୁଲ ବଡି ଦେଖୁନ୍। ଏଇଟା ଫୁଲ ବଡିଟା। ସେମ୍ ଡିଜାଇନ ହେ, କଲର ଖାଲି ଅଲଗା ହେ। ଏଇଟା ଲାଇଟ୍ ରାକ୍ଷୀ ପୁନେଇ ଲାଗି ବି ନେଇ ପାରବେ ଗିଫ୍ଟ ଦେବାର ଲାଗି। ଏଇଟା ସବୁ ଆରାମ ସେ ନେଇ ପାରବେ। ଏଇଟା ବି ଆସବା 6000 ରେ। 6000 ଟଙ୍କାରେ ଏଇଟା ଆସି ଯାଉଛେ। ପୁରା 120 କପଡ଼ା ଦେଖା ହଉଛେ। ପୁରା ଫାଇନ ରହବା। ଏଇଟା ଅଛି ଦେଖୁନ୍, ସ୍କାଏ ଟାଇପ ବ୍ଲୁ ରେ, କପର ସଲଫେଟ କଲର ନା? ହଁ। ବ୍ଲାକ୍ ର କମ୍ବିନେସନ ଅଛି। ସେମ୍ 6000। ସେମ୍ 6000, ଯେନ୍ଟା ବି ନେବେ 6000 ଲାଗବା। ଡବଲ ବର୍ଡର ଯେନ୍ଟା ବି ନେବେ, ଏଇଟା 6000 ଟଙ୍କାରେ। କଲର ଦେଖୁନ୍। ଏଇଟା ଗୋଟେ କଲର। ପୁରା ୟୁନିକ୍ ପିସ୍ ମାନେ ଏଇଟା। ଏଇଟା ଥରେ ବାହାରବା, ଦୁବାରା ଏ ସବୁ ନାଇଁ ମିଲେ। ଯେନ୍ ଡିଜାଇନ ଇହାଦେ ଦେଖା ହଉଛେ, ଏଇଟା ସବୁ ଥରେ ଥରେ ବାହାରସି। ଦେଖୁନ୍। ଦେଖୁନ୍, ସେଥିଲାଗି ଯେତେ ଜଲଦି ହଉଛେ ବୁକିଂ କରିଦଉନ୍। ସେମ୍ 6000। ସେମ୍ 6000 ଟଙ୍କାରେ ଆସି ଯାଉଛେ। କ୍ୱାଲିଟି ତ କାଣା ଲାଗୁଛେ, ଏଇଟା ପୁରା ଫାଇନ ରହବା। ଦେଖୁନ୍, ଆଇନୁ ତ ସବୁ କ୍ୟାଶ ଅନ୍ ଡେଲିଭରି ହେସି ନା? ହଁ, ଆପଣ ମାନଙ୍କୁ ଯଦି ଭିଡିଓରେ ମାନେ ଟିକେ ଡାଉଟ ଲାଗୁଛେ କପଡ଼ା କେନ୍ତା ରହବା, ଥରେ ସପ୍ କେ ଭିଜିଟ କରୁନ୍। ଏଇଟା ହାତେ ଛିଲେ ଜାନି ପାରବେ କାଣା ଅଛେ ଯେ। ପୁରା ଫାଇନ ରହବା। ଏଇଟା ତାର ଆଞ୍ଚଲ, ଆଉ ଫୁଲ ବଡି ଦେଖୁନ୍ ଏନ୍ତା ରହବା। ଦେଖୁନ୍, ଫୁଲ ବଡିଟା ଏଇଟା। ଆଉ ତାର ସେମ୍ 6000। ସେମ୍ 6000। ହଁ, COD ତ ଆମର ଅଛେ, ଜାନିଛନ୍। ଫିର ବି ବହୁତ କନଫ୍ୟୁଜନ ଥିସନ୍, କେନ୍ତା ମାନେ ମଗାମୁ ବୋଲି ବହୁତ କନଫ୍ୟୁଜ ହେସନ୍। ତ ମୁଇଁ ବତେଇ ଦଉଛେ, ଏନ୍ତା କି ଗୁଟେ ଶାଢ଼ୀ ମଗାବେ, ଗୁଟେ ଶାଢ଼ୀରେ COD ଯଦି କରବେ, କ୍ୟାଶ ଅନ୍ ଡେଲିଭରି କରବେ, ଗୁଟେ ଶାଢ଼ୀରେ 200 ଟଙ୍କା ଲାଗବା। 200 ଟା ମତେ ଫୋନ ପେ କରବେ ଆଡଭାନ୍ସ, ଶାଢ଼ୀର ପଇସା ଯେନ୍ଟା ବି ହବା, ଶାଢ଼ୀ ପାଇଲା ପରେ ଡେଲିଭରି ବୟ କେ ଦେଇଦେବେ। COD ର ଏତ୍କି ପ୍ରୋସେସ ହେ। ଆଉ ଯଦି ଫୋନ ପେ କରବେ, ଟୋଟାଲ ଯଦି ଫୋନ ପେ ପହଲାନୁ କରବେ, ଶାଢ଼ୀର ପଇସା ପ୍ଲସ୍ 80 ରୁପିସ୍, 80 ଟଙ୍କା ଖାଲି ଶିପିଂ ଚାର୍ଜ ଲାଗ୍ସି। ଏତ୍କି ପ୍ରୋସେସ, ଇତାର ବାହାରେ କିଛି ନାଇନ। ଆଉ ବେପାରୀ ମାନେ ଯେନ୍ ମାନେ ଆସୁଛନ୍, ସେମାନେ ଟିକେ କଲ୍ କରିକିରି ଆସବେ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ପିଙ୍କ ରେ ବ୍ଲୁ। ଏତାର ଡିଜାଇନ ଟା ପୁରା ୟୁନିକ୍ ଲାଗୁଛେ। ମସ୍ତ ରହବା, ପୁରା ୟୁନିକ୍ ୟୁନିକ୍ ଡିଜାଇନ ମାନେ ଦେଖା ହବା। ସେମ୍ 6000 ନା? ସେମ୍ 6000। ଏଇଟା ଗୋଟେ କଲର କମ୍ବିନେସନ ଦେଖୁନ୍। ଏଇଟା ରାମା ଗ୍ରୀନ ନାଇଁ ଯିବା କି ପୁରା ଗ୍ରୀନ ନାଇଁ ଯିବା, ଦେଖୁନ୍, କଫି କଲର କମ୍ବିନେସନ। ସେମ୍ 6000 ଟଙ୍କାରେ। ଡବଲ ର ବହୁତ କଲେକ୍ସନ ମାନେ ପାଇବେ। ଦେଖୁନ୍, ପିସ୍ତା ଗ୍ରୀନ ରହିଛେ। ସବୁ କଲର ମାନେ ବହୁତ ରେୟାର ଆଉ ବହୁତ କମ୍ ଆଇସି। ଆଉ ପୁରା 120 ଫାଇନ ସୂତା। ସେମ୍ 6000। ସେମ୍ 6000 ଟଙ୍କାରେ। ହଁ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ଅଛି, ଏଇଟା ବି ଗ୍ରୀନ ଟାଇପ କଲର ରେ ଅଛି। ଏଇଟା ବି ଗ୍ରୀନ ଅଛି, ପିସ୍ତା ଗ୍ରୀନ ଟାଇପ ର ଆସବା। ଏଇଟା ବି ପୁରା ଫାଇନ ସୂତା, ସେମ୍ 6000। ସେମ୍ 6000। ଦେଖିଲେ ଜଣା ପଡୁଛି ଯେ କେତେ ଫାଇନ କାମ ବି ହେଇଛେ। ଏଇଟା ଗୋଟେ ଦେଖୁନ୍, ମସ୍ତ କଲରଟା ହେଇଛେ, ଡିଜାଇନ ବି ମସ୍ତ ଅଛି ପୁରା। ଦେଖୁନ୍, ଡିଜାଇନ ଦେଖୁନ୍, କଲର ଦେଖୁନ୍, ଡବଲ ବର୍ଡର ଉପରେ ଯାହା ବି ପସନ୍ଦ, ଏଇଟା ମାନେ ନେଇ ପାରବେ। ବ୍ରାଇଡାଲ ଟାଇପ ର ବି ତ ମାନେ ନେଇ ହେବା, ମାନେ କଲର ଯେନ୍ତା ଅଛି, ବିହା ବି ଯାହାର ଅଛି, ତାଙ୍କର ଲାଗି ବି ଏଇଟା ନେଇକି ରଖି ପାରବେ। ଦେଖୁନ୍। ଏଇଟା ବି ସେମ୍ 6000। ସେମ୍ 6000 ଆସବା। ଡାର୍କ କଫିରେ ଅଛି ନା? ହଁ, ଡାର୍କ କଫିରେ ରେଡ୍ ରହବା ଏଇଟା। ସାଇନିଂ ପୁରା ପାଟ ଭଳିଆ ହେବା ଏଇଟା। ହଁ। ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଅଛି ରେଡ୍ କଲର ରେ, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏତାର ପ୍ରାଇସ୍ କାଣା ରହୁଛେ? ସେମ୍ ଆସବା, 6000 ଟଙ୍କା। ସେମ୍ 6000 ଟଙ୍କାରେ ଏଇଟା ଆସି ଯାଉଛେ। ଉଞ୍ଚା ଉଞ୍ଚା ରେଟ୍‌ର ଟିକେ ଆଜି ହେଟା ସବୁ ବେଶୀ ଦେଖମା। ଏବେ ଦେଖିଦେମା ଦେଖୁନ୍, ବେଷ୍ଟ ବେଷ୍ଟ କେତେଟା କଲେକ୍ସନ। ଦେଖୁନ୍, ଏଇଟା ପୁରା ଏକ୍ସକ୍ଲୁସିଭ ହେ। ପୁରା ଏକ୍ସକ୍ଲୁସିଭ କଲେକ୍ସନ ମାନେ। ଏଇଟା ଦେଖୁନ୍, ଏତାର ବର୍ଡର ଦେଖିଲେ ଜଣା ପଡୁଛି କେତେ ବସି ବସି କାମ ହେଇଛେ ଦେଖୁନ୍ ବର୍ଡରରେ। ଏଇଟା ପୁରା 120 ବାଇ 120 ଥ୍ରେଡ୍, ପୁରା ଫାଇନ୍। ଏଇଟା ତାର ଆଞ୍ଚଲ ଦେଖୁନ୍। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ଫୁଲ ବଡି ଏନ୍ତା। ଫୁଲ ବଡିଟା। ଏତାର ପ୍ରାଇସ୍ କାଣା ରହବା? ପ୍ରାଇସ୍ ଆସବା 8000 ଟଙ୍କା। 8000 ଟଙ୍କା। ସବୁ ପୁରା ଏକ୍ସକ୍ଲୁସିଭ ହେ, ସିଙ୍ଗଲ ଡିଜାଇନ ମାନେ। ମାନେ ପୁରା ଫାଇନ୍ ରହବା ଏଇଟା। ନୂଆଖାଇ ସ୍ପେଶାଲ ଏଇଟା ସବୁ। ସିଙ୍ଗଲ ଧଡ଼ି ଇହାଦେ ବହୁତ ଚାଲିଛେ, ଟ୍ରେଣ୍ଡରେ ଅଛେ ପୁରା। ଏ ସବୁ ଆରାମ ସେ ନେଇ ପାରବେ। ଆଉ ତାର ଆଞ୍ଚଲଟା ଦେଖିଦଉ। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଡିଜାଇନର ଆଞ୍ଚଲ ହେ। ବଡ଼ ଶାଢ଼ୀ ମାନକେ ଏନ୍ତା ଆଞ୍ଚଲ ମାନେ ରହିସି। ଆଉ ତାର ବ୍ଲାଉଜ ପିସ୍? ବ୍ଲାଉଜ ପ୍ଲେନ୍ ରହବା। ବ୍ଲାଉଜ ପିସ୍ ସବୁଥିରେ ଆସବା, ଏଇଟା ପ୍ଲେନ୍ ରହବା। ବ୍ଲାଉଜ ୱାର୍କ କଲେ ବି ବାହାରବା, ଦେଖାମା ଏଇଟା ସବୁ। ଏଇଟା ବି ଆସବା 8000 ଟଙ୍କାରେ। 8000 ଟଙ୍କାରେ ଏଇଟା ଆସି ଯାଉଛେ। କଲର ଦେଖୁନ୍ କାଣା ହେଇଛେ, ଜବରଦସ୍ତ ରହବା ପୁରା। କଲରଟା ଦେଖୁନ୍, ପୁରା ସାଇନିଂ ବି ଆସୁଛେ ନା? ଏଇଟା ପୁରା ସାଇନିଂ ହେବା, 120 ଥ୍ରେଡ୍ ପୁରା ସାଇନିଂ ହେବା ଏଇଟା। ଏଇଟା ହଉଛି ତାର ଆଞ୍ଚଲ ସାଇଡ୍। ଆଞ୍ଚଲ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍ କିଛି। ଏଇଟା ପ୍ରାଇସ୍ କାଣା ରହବା? ଏଇଟା ବି ଆସବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ। ଦେଖୁନ୍, ଏ ସବୁ ପୁରା ଏକ୍ସକ୍ଲୁସିଭ ହେ। ଦେଖୁନ୍, ଏଇଟା ସିଙ୍ଗଲ ବର୍ଡର, ସ୍କର୍ଟ ବର୍ଡର ଦିଆ ହେଇଛେ। ଆଉ କାମ ଦେଖୁନ୍, ପୁରା ଶାଢ଼ୀରେ ପୁରା ଭରି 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 କାମ କରାହେଇଛେ। ଏ ସବୁ ନେବେ ପୁରା ନୂଆଖାଇ ପୁରା ମାନେ ୟୁନିକ୍ ରହବା। ଏଇଟା ତାର ଆଞ୍ଚଲ ସାଇଡ୍, ଆଉ ସବୁଥିରେ ବ୍ଲାଉଜ ୱାର୍କ ବାହାରବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ, ପତ୍ର। ଯାହା ଦେଖାମା ସବୁଥିରେ ବ୍ଲାଉଜ ୱାର୍କ ବାହାରବା। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଇଟା ଫୁଲ ବଡିଟା। ଏଇଟା ପ୍ରାଇସ୍ କାଣା? ପ୍ରାଇସ୍ ଆସବା 9500। 9500 ଟଙ୍କାରେ ଆସିଯିବା। ଦେଖୁନ୍ ଏଇଟା ଗୋଟେ। ଜାକେଟ ଡିଜାଇନରେ। କାମ ଏକଦମ ଫିନିସିଂ। ପୁରା ଫିନିସିଂ। ୟୁନିକ୍ ୟୁନିକ୍ କଲେକ୍ସନ ଦରକାର, ଏ ସବୁ ନେଇ ପାରବେ। ଏଇଟା ହଉଛି ଆଞ୍ଚଲଟା। ପୁରା ମସ୍ତ ରହବା। ବ୍ଲାକ୍ କଲରରେ ଅଛି, ଏଇଟା ହଉଛି ଫୁଲ ବଡି। କିଛି ଏନ୍ତା ରହବା। ଆଉ ତାର ପ୍ରାଇସଟା? ଏଇଟା ରହବା 8000 ଟଙ୍କା। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଆସିଗଲା ମେହେନ୍ଦି କଲରରେ ରେଡ୍‌ର କମ୍ବିନେସନ। ମେହେନ୍ଦି ରେଡ୍, ବର୍ଡର ବି ପୁରା ସାଇନିଂ ହେବା। ଆଞ୍ଚଲ ଦେଖୁନ୍, ଡିଜାଇନର ଆଞ୍ଚଲ ଦିଆ ହେଇଛେ। ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଛୋଟ ଛୋଟ କାମ ଅଛି ନା? ହଁ। ଏଟା ପ୍ରାଇସ୍? ଲାଗବା, ଏଇଟା ରହବା 8000 ଟଙ୍କା। 8000 ଟଙ୍କାରେ ଆସି ଯାଉଛେ। ଦେଖୁନ୍ ମସ୍ତ ଅଛେ ପୁରା। କଲର କମ୍ବିନେସନ ଜବରଦସ୍ତ ଅଛେ। ଛୋଟ ଛୋଟ କାମ। ଆଉ ବର୍ଡର ଟିକେ ଧ୍ୟାନ ଦେବେ, ବର୍ଡର ଏଟା ୟୁନିକ୍ ବର୍ଡର ହେ। ମାଛ ନୁହେଁ କି ସେ ଫୁଲ ବର୍ଡର ନୁହେଁ, ଫୁଲ ଆଉ ଷ୍ଟାର ମିକ୍ସ କରିକି ଦିଆ ହେଇଛେ। ଫୁଲ ବଡିଟା, ଆଞ୍ଚଲଟା ଦେଖୁନ୍, ଏଟା ହାତୀ ଡିଜାଇନରେ। Blouse work. ଆଉ ଫୁଲ ବଡି। ଫୁଲ ବଡି ଦେଖୁନ୍। ଆଉ ତାର ବର୍ଡର ଡିଜାଇନଟା ଫାର୍ଷ୍ଟ ଦେଖିଦଉନ୍, କେତେ ବଢିଆ କାମ ହେଇଛେ। ପୁରା ମସ୍ତ ରହବା। ଏଟାର ପ୍ରାଇସ୍ ହବା 9500। 9500 ଟଙ୍କାରେ ଏଟା ଆସି ଯାଉଛେ। ଦେଖୁନ୍, କଲର ଦେଖୁନ୍। ଏଟା କଲର ଦେଖିକି ଖୁଶ ହେଇଯିବ ପୁରା ଯେନ୍ତା ଅଛେ ଯେ। ପୁରା ଡିଜାଇନର ହେ, ସବୁ ପୁରା ଡିଜାଇନର କଲେକ୍ସନ ମାନେ। ଆଉ ଏଟାର ଫୁଲ ବଡି ଦେଖି, ଆଞ୍ଚଲଟା। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ମସ୍ତ। ଡିଜାଇନର ଆଞ୍ଚଲ ଅଛେ। Blouse work. ଏଟା ବ୍ଲାଉଜ ପିସ୍ ୱାର୍କ ସାଙ୍ଗେ କେତେ ସୁନ୍ଦର ଡିଜାଇନଟେ ଅଛି ଦେଖୁନ୍। ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଆଉ ଏଟାର ପ୍ରାଇସ୍ କାଣା ରହବା? ଏଟା ବି ରହବା 9500। ଏ କଲର କମ୍ବିନେସନରେ ଆସି ଯାଇଛି ଦେଖୁନ୍, ଏଇଟା ଗୋଟେ। ଜବରଦସ୍ତ ରହବା ପୁରା। ଏଟା ବର୍ଡର ଉପରେ ଡିଜାଇନ ଅଛି ଦେଖୁନ୍। ଆଉ ଏଟା ଆଞ୍ଚଲ। ରେଡ୍, ହ୍ୱାଇଟ୍, ବ୍ଲାକ୍, ଆଞ୍ଚଲ ବି ପୁରା ଡିଜାଇନର ଆଞ୍ଚଲ ଅଛେ। ବ୍ଲାଉଜ ପୁରା ହେଭି ୱାର୍କ ଅଛି। ଏଟା ଫୁଲ ବଡିଟା ଦେଖୁନ୍। ଏଟା ସବୁ ଡିଜାଇନର କଲେକ୍ସନ ଭଳିଆ ଲାଗୁଛେ। ଏଇଟା। ଏଇଟା ଆସବା 9500। 9500 ଟଙ୍କାରେ। ଏଇଟା ଥିମ୍ ଶାଢ଼ୀ ପୁରା। ଥିମ୍ ଉପରେ ଅଛି ଦେଖୁନ୍। ଏଟାର ଏଟାର କାମ ଟିକେ ଭଲସେ ଦେଖିବେ। ପହଲା ଆଞ୍ଚଲ ଦେଖିଦେମା। ପହଲା ଆଞ୍ଚଲ ଦେଖମା, ତାପରେ ଫୁଲ ବଡି ଦେଖମା। ଆଞ୍ଚଲ ବି ଦେଖୁନ୍ କେତେ କାମ କରାହେଇଛେ। ଆଞ୍ଚଲ ଦେଖିଲେ ପୁରା ସେ ସିନେରୀ ଆଞ୍ଚଲ ରହବା। ଗାଁର ସିନ୍ କରାହେଇଛେ ଏଇଟା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ସେ ଜଙ୍ଗଲ ଥିମ୍‌ରେ ଅଛେ। ହଁ। ଦେଖୁନ୍, ସିଂହ, ହାତୀ ସବୁ କାମ କରାହେଇଛେ। ପୁରା ଭରି ଭରି କାମ ରହବା। ଇତାର ପ୍ରାଇସଟା ଟିକେ ମତେ ହ୍ୱାଟ୍ସଆପ୍ କରବେ। ଏଇଟା ସେ ଶୋରୁମରେ ଶୋ କଲା ଭଳିଆ ଶାଢ଼ୀ। ସବୁ ହେ ଟାଇପର ଦେଖୁନ୍, ଏତାର ଆଉ ଗୋଟେ କଲର ଅପସନ ବି, ଇ କଲର ତ ଆହୁରି ବଢିଆ ଦିଶୁଛେ। Lemon yellow. Lemon yellow କଲରରେ। ପୁରା ଜବରଦସ୍ତ ରହବା। ଏ ସବୁ ନେବେ ମାନେ ନୂଆଖାଇ ଲାଗି ପୁରା ୟୁନିକ୍ ରହବା, ଗର୍ଜିୟସ୍ ରହବା। ଦେଖୁନ୍। ଆଞ୍ଚଲ ହିଁ ସେମ୍ ରହୁଛେ ନା? ଆଞ୍ଚଲ ସେମ୍, ସିନେରୀ ପୁରା ସେମ୍ ହେ, କଲର ଅପସନ ଖାଲି ଅଲଗା। ଏଟା ବ୍ଲୁ ଦେଖିଲେ, ଏଟା ଅଛେ ଲେମନ ୟେଲୋରେ। ଦେଖୁନ୍, ଡିଜାଇନର କଲେକ୍ସନ ଆଜି ବହୁତ ଦେଖାମା। ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ହচ্ছে ପାଞ୍ଚ ବର୍ଡରରେ ଅଛି। ପାଞ୍ଚ ବର୍ଡର ରହିଛେ। ଦେଖୁନ୍, କେତେ ଡିଜାଇନର ଆଞ୍ଚଲ ଦିଆ ହେଇଛେ ପୁରା। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନରେ ଅଛି, ନର୍ତ୍ତକୀ ମାନଙ୍କର ଡାନ୍ସ ଷ୍ଟେପରେ ଅଛି। ଦେଖୁନ୍, ଆଉ ବ୍ଲାଉଜ ହେଭି ୱାର୍କ ରହିଛେ ପୁରା। ଆଉ ଫୁଲ ବଡି ଦେଖୁନ୍, କିଛି ଏନ୍ତା ରହବା। ଏଟା ଫୁଲ ବଡିଟା ଦେଖୁନ୍। ଏଟା ପ୍ରାଇସଟା? ଏଟା ଆସବା 9500। 9500 ଟଙ୍କାରେ। ଏଟା ଗୋଟେ। ଏଟା ବି ହାତୀ ସବାରି ଡିଜାଇନ ଅଛି, ଦେଖୁନ୍। ସ୍କର୍ଟ ବର୍ଡର ରହବା। ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଏଟା। ଏଟା ତାର ଆଞ୍ଚଲ ସାଇଡ୍। ଆଉ ବ୍ଲାଉଜ ୱାର୍କ ରହବା। Piece work. ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ଫୁଲ ବଡି କିଛି ଏନ୍ତା ରହବା। ଏଟାର ପ୍ରାଇସ୍ ହବା 10,000 ଟଙ୍କା। 10,000 ଟଙ୍କାରେ ଆସି ଯାଉଛେ। ଆଉ ଆପଣମାନେ ତ ଘରକେ ପହଞ୍ଚିଲେ ପଇସା ଦେବେ। ବହୁତ ବଢିଆ କଲେକ୍ସନ ଅଛେ। ବହୁତ ଜଣ କହେସନ୍ କି କ୍ୟାଶ ଅନ୍ ଡେଲିଭରି ଉପରେ ଆନୁନ୍ ବୋଲି ଶାଢୀ। ଆଜି ଆପଣମାନଙ୍କର ଡିମାଣ୍ଡରେ ଫାଇନାଲି ଆସିଯାଇଛେ। ଦେଖୁନ୍, ଏଇଟା ହଉଛି ଏଇଟା ତାର ଆଞ୍ଚଲ, ସେମ୍ ପ୍ୟାଟର୍ନ ହେ, କଲର ଅଲଗା। କଲର ଅଲଗାରେ ଆସିଯାଉଛି। Blouse work. ଆଉ ଏଇଟା ହଉଛି ଫୁଲ ବଡିଟା। ପୁରା ରୟାଲ ବ୍ଲୁରେ ଅଛେ, ବଢିଆ ଦିଶବା ଏଇଟା। ସେମ୍ ଏଇଟା ଆସବା 10,000ରେ। 10,000 ଟଙ୍କାରେ ଆସିଯାଉଛି। ଆମର ଦୁକାନର ବେଷ୍ଟ ସେଲିଂ। ସବୁବେଲେ ଏଇଟା ଷ୍ଟକରେ ରହିସି, ସବୁବେଲେ ଚାଲସି। ଆଉ ଏଇଟା ଗୋଟେ ବି ବହୁତ ବଢିଆ ଲାଗ୍ସି ଦେଖୁନ୍। ଏଇଟା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ବହୁତ ବଢିଆ ଏଇଟା ବି ପୁରା ହେଭି ୱାର୍କ ରହିସି। ଆଞ୍ଚଲ ସାଇଡ୍ ବ୍ଲାଉଜ ପିସ୍ ଏନ୍ତା ହେଭି ୱାର୍କ ରହିବା। ଫୁଲ ବଡି ଦେଖୁନ୍ କିଛି ଏନ୍ତା। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସଟା ମତେ ଟିକେ ହ୍ୱାଟ୍ସଆପ୍ କରବେ, ବତା ହେବା। ଆଉ ଏତାର କଲର ମାନେ ବହୁତ ବାହାରବା ଦେଖୁନ୍। ଦେଖୁନ୍। ଏଟା ଦେଖିଲେ ଅରେଞ୍ଜ ଦେଖିଲେ, ଏଟା ଅଛି ବ୍ଲାକରେ। ଏଟା ବ୍ଲାକ୍ ମେରୁନ୍, ସେଟା ଅରେଞ୍ଜ ମେରୁନ୍ରେ। ପୁରା ସେମ୍ ପ୍ୟାଟର୍ନ। ଯେନ୍ତା ଦେଖିଲେ ହେନ୍ତା ରହିବା। ଏଟା ଗୋଟେ ଦେଖୁନ୍ ପିଙ୍କରେ। ପିଙ୍କରେ ଆସିଯାଉଛି। ଏଟା ରାମା ଗ୍ରୀନ୍ ମେହେନ୍ଦି ବି ଆଇସି। ସେଟା ଷ୍ଟକ୍ ଆଉଟ୍ ହେଇଯାଇଛି। ଦିନେ ଦୁଇ ଦିନ ସେଟା ବି ଆସିଯିବ। ଦେଖୁନ୍। ଦେଖୁନ୍, ଆପଣମାନେ ଯଦି କଲ୍ କରିବେ ତ ଜଣା ପଡ଼ିଯିବା କେବେ ଆସବା। ସେଟା ବି ନେଇ ପାରବେ ନା। ଦେଖୁନ୍। ଏଟା ବି ତିନିଟା ସେମ୍ ପ୍ରାଇସ୍ ରହିବା, ହ୍ୱାଟ୍ସଆପ୍ କରିବେ, ବତା ହେବା। ଏଟା ଗୋଟେ ଦେଖୁନ୍। କଲର ଦେଖୁନ୍, କଲର କମ୍ବିନେସନ। ବ୍ଲୁରେ ହେଟା ଅରେଞ୍ଜ ଦିଆ ହେଇଛେ। ଆଉ ରେଡ୍ କଲରର ଧଡ଼ି ମୁହୁଟା ଅଛି ଦେଖୁନ୍। ଏଟା ହଉଛି ଆଞ୍ଚଲ। ଏଟା ବି ବ୍ଲାଉଜ ୱାର୍କ ଅଛି। ଆଉ ଫୁଲ ବଡି ଦେଖିଦଉନ୍, ଏନ୍ତା ରହବା। ଏଟା ହଉଛି ଫୁଲ ବଡିଟା। ପ୍ରାଇସ୍ ରହବା 9500। 9500 ଟଙ୍କାରେ ଆସିଯାଉଛେ। ଇ କଲର ଗୋଟେ ଆଜିକାଲି ବହୁତ ଚାଲିଛେ, ବିଚ୍ କଲର। ଏଟା ଗୋଟେ ଦେଖୁନ୍, ଇ କଲରଟା ବହୁତ ବଢିଆ ଲାଗ୍ବା। ସ୍କର୍ଟ ବର୍ଡର ରହବା। Skirt border. Designer ଆଞ୍ଚଲ। ଆଞ୍ଚଲ। ଫୁଲ ଡିଜାଇନର ଆଞ୍ଚଲ ପୁରା। ଆଉ ବ୍ଲାଉଜ ଏଟା ବି ୱାର୍କ ଆସବା। ଏଟା ୱାର୍କ ଉପରେ ଆସିଯାଉଛେ ଦେଖୁନ୍। ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଏଟା ପ୍ରାଇସଟା? ଏଟା ରହବା 9500। 9500। ଯେନ୍ ମାନେ ପାଟର ଅଲ୍ଟରନେଟିଭ ଖୋଜୁଛନ୍, ଇ କଲେକ୍ସନ ମାନେ ନେଇ ପାରବେ। ଦେଖୁନ୍, ଆଉ ଗୋଟେ ଏଟା ବିଚ୍ କଲରରେ, ଏଟା ଆଉ ଚଉଡ଼ା ସ୍କର୍ଟ ବର୍ଡର ରହବା। କାମ ଦେଖୁନ୍ କେନ୍ତା ଦିଶୁଛେ, ଏଟା ସାଇନିଂ ହେବା ପୁରା, 120 କପଡ଼ା ପୁରା ସାଇନିଂ ହେବା। ଏଟା ହଉଛି ଆଞ୍ଚଲ। ଆଞ୍ଚଲ ସାଇଡ୍। ଆଉ ତାର ଏଟା blouse. Blouse piece work, blouse piece plain ଆସୁଛେ। ଏଟା ହଉଛି ଫୁଲ ବଡିଟା। ସେମ୍ 9500। 9500 ଟଙ୍କାରେ ଏଇଟା ଆସିଯାଉଛେ। କଲର କମ୍ବିନେସନ ଦେଖୁନ୍ କେନ୍ତା ଦିଶୁଛେ। ସପ୍ଟା ଉପରେ କେତେଟା କଲେକ୍ସନ ଦେଖିଦେମା। କାମ ଟିକେ ଦେଖୁନ୍ କେତେ କ୍ଲିନ୍ ଅଛେ। ପୁରା ସଫା ସଫା ରହବା। ଦେଖୁନ୍। ଏଟା ହଉଛି ଆଞ୍ଚଲଟା। ଆଞ୍ଚଲ। ଆଉ ବ୍ଲାଉଜ ୱାର୍କ ଦେଖିବେ, ସେମ୍ ପୁରା। ଓ ପୁରା ଆଞ୍ଚଲ ଭଳିଆ। ପୁରା ରନିଂ ରେ ଅଛେ, ପୁରା ରନିଂ ସେମ୍ ରହବା। ଏଇଟା ଫୁଲ ବଡି ଦେଖୁନ୍, ଏନ୍ତା ରହବା। ଫୁଲ ବଡିଟା ଦେଖୁନ୍। ଆଉ ପ୍ରାଇସ୍ କାଣା ରହୁଛେ? ପ୍ରାଇସ୍ ରହବା 10,000 ଟଙ୍କା। 10,000 ଟଙ୍କାରେ ଆସିଯାଉଛେ। ଖୁବ୍ ସୁନ୍ଦର କଲେକ୍ସନ, ଏକଦମ ଡିଜାଇନର। ଯାହାକି ପୁରା ଡିଜାଇନର ପିନ୍ଧବାର ଅଛି, ଏଇ ସବୁ ନେଇ ପାରବେ। ଏଟା ହେଭି ରେଟରେ। ଆଞ୍ଚଲଟା। ଏଟା ତାର ଆଞ୍ଚଲ। ବ୍ଲାଉଜ ଏଟାର ପ୍ଲେନ୍ ରହିସି। ଫୁଲ ବଡି ଦେଖି ଦଉନ୍। ଫୁଲ ବଡି। ଟିକେ କଷ୍ଟଲି ଆସବା, ମତେ ହ୍ୱାଟ୍ସଆପ୍ କରବେ, ପ୍ରାଇସ୍ ବତା ହେବା। ଦେଖୁନ୍, କଟନ ପାଟ ମାନେ ବି ଆସିଛେ। ଫୁଲ ବଡି, ଆଞ୍ଚଲ ଦେଖି ଦଉନ୍। ଆଉ ବହୁତ ଲୋକ ଡିମାଣ୍ଡ ବି କରୁଥିଲେ ନା କଟନ ପାଟ। କଟନ ପାଟ ସାଇନିଂ ଲାଗି ପୁରା ବହୁତ ଚାଲସି। ଦେଖୁନ୍, ଫୁଲ ବଡି କିଛି ଏନ୍ତା ରହବା। ଆଉ ତାର ପ୍ରାଇସଟା? ଏଟା ଆସବା 6500। 6500 ଟଙ୍କାରେ ଆସିଯାଉଛେ। ଆଉ କଟନ ପାଟରେ ଆମେ ବି କେତେଟା କଲେକ୍ସନ ଦେଖିଦେମା ଏବେ। ଦେଖୁନ୍, ବାରି ବାରି ବେଷ୍ଟ ବେଷ୍ଟ କଲେକ୍ସନ କେତେଟା ଦେଖିଦେମା। କଲର ଦେଖୁନ୍, ଏ ସବୁ ପୁରା ସାଇନିଂ ଜବରଦସ୍ତ ଅଛି। ଏଟା ପର୍ପଲ ପିଙ୍କ କଲରରେ ଆସିଯାଇଛି। ପାର୍ଟି ୱେର ପୁରା। ଡବଲ ବର୍ଡର, ମାଛ ବର୍ଡର। ଆଉ ସବୁ ଇଜି ୱାଶ। ସବୁ ଇଜି ୱାଶ। ଇଜିରେ ଧୋଇ ପାରବେ ଘରେ। ଆଞ୍ଚଲ ଆଉ ବ୍ଲାଉଜ ପ୍ଲେନ୍ ଏଟା। ବ୍ଲାଉଜ ପିସ୍ ପ୍ଲେନ୍ ଆସିଯାଉଛି। ଏଇଟା ଅଛି ଡବଲ ବର୍ଡରରେ। ଆଉ ତାର ପ୍ରାଇସଟା? ସେମ୍ 6500। ସେମ୍ 6500 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍। ପୁରା ଅଫିସିଆଲ ସିଙ୍ଗଲ ପ୍ୟାଟର୍ନରେ ଅଛି। ପର୍ପଲରେ ପିଙ୍କର କମ୍ବିନେସନ ଅଛି ନା? ପର୍ପଲ ପିଙ୍କ ରହବା। ଏଟା ତାର ଆଞ୍ଚଲ ସାଇଡ୍। ଏଟା ହଉଛି ଆଞ୍ଚଲଟା, ମାଛ ଡିଜାଇନରେ ଅଛି। ମାଛରେ ଅଛି, ଫୁଲ ବଡି ଦେଖୁନ୍। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? ଏଟା ବି ଆସବା 6500। 6500 ଟଙ୍କାରେ। ପୁରା ସାଇନିଂ ହବା ଏଟା। ଏଟା ଗୋଟେ ଦେଖୁନ୍। ଏଟା ସେ ସାଇନିଂ ରାମା ଗ୍ରୀନରେ ଅଛି ନା? ସାଇନିଂ ପୁରା ଆସବା। ବ୍ଲୁ, ସ୍କାଇ ବ୍ଲୁ ଟାଇପର ଅଛି ଏଟା। ଏଟା ଗୋଟେ ବହୁତ ବଢିଆ ଲାଗୁଛି, ସ୍କାଇ ବ୍ଲୁ ଟାଇପରେ ଅଛି। ଏଟା ଆସବା 6500। ସେମ୍ 6500। ସେମ୍ 6500। ଦେଖୁନ୍, ସାଇନିଂ କେତେ ଆସୁଛି ଯେ। ଦେଖୁନ୍, କଟନ ଟିସୁ। ଏଟା ପୁରା ଏକ୍ସକ୍ଲୁସିଭ ଡିଜାଇନ। ଦେଖୁନ୍। ଏଟାର ଫାର୍ଷ୍ଟ ଟାଇମ୍ ଗୋଟେ ଆଇଥିଲା, ପୁରା ଷ୍ଟକ୍ ଆଉଟ୍ ହେଇଯାଇଥିଲା ସେଟା। ଏଟା ଦେଖୁନ୍, ଫେର୍ ଥରେ ଆଇଛେ। କଟନ ଟିସୁରେ ଏଟା ଗୋଟେ ବେଷ୍ଟ। ପୁରା ଏକ୍ସକ୍ଲୁସିଭ ଡିଜାଇନ ହେ। ଆଞ୍ଚଲ ଦେଖୁନ୍, ଗୋଲ୍ଡେନ, ପୁରା ସାଇନିଂ ତ ଯାହା ଅଛେ, ଜବରଦସ୍ତ ସାଇନିଂ ହବା। ବ୍ଲାଉଜ ପ୍ଲେନ୍ ରହିସି। ଏଟା ପୁରା ଫୁଲ ଟିସୁ ଭଳିଆ ଲାଗୁଛେ ନା? ଦେଖୁନ୍, ହଁ, ପୁରା ସାଇନିଂ ହବା। ଆର ଡିଜାଇନ ଦେଖୁନ୍, ପୁରା ଏକ୍ସକ୍ଲୁସିଭ ଡିଜାଇନ ଏଟା। ବଡ ବାନ୍ଧ, ବଡ ନର୍ତ୍ତକୀ ଡିଜାଇନ ଅଛେ। ଆଉ ପ୍ରାଇସଟା ମତେ ଟିକେ ହ୍ୱାଟ୍ସଆପ୍ କରବେ, ବତା ହେବା। ତାର ବାଦ ଦେଖୁନ୍, ଆଜି ସବୁ ଟିକେ ଟିକେ ଦେଖିଦେମା, ସବୁ ଟାଇପରେ ଶାଢ଼ୀ ମାନେ। ପାଟ ମାନେ ବି ଦେଖାମା। ଭିଡିଓ ଲାଷ୍ଟ ତକ୍ ଖାଲି ବନିକି ରହୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ସେ ମେହେନ୍ଦି ଟାଇପ କଲରରେ ଅଛି ନା? ଏଇଟା ତାର ଆଞ୍ଚଲ। ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସଟା? ଏଇଟା ଆସବା 8500। 8500 ଟଙ୍କାରେ ଏଇଟା ଆସି ଯାଉଛେ। ଡିଜାଇନ ଦେଖୁନ୍, ସବୁ ପୁରା ୟୁନିକ୍ ଡିଜାଇନ। ସ୍କାଏ ବ୍ଲୁରେ। ସାଇନିଂ ଜବରଦସ୍ତ ହବା ଏଇଟା। ସେ ମରମେଡ, ମରମେଡ କହେସନ୍ ଯାକେ। ଦେଖୁନ୍। ଏଇଟା ହଉଛି ଆଞ୍ଚଲ। ଫୁଲ ବଡି। ଦେଖୁନ୍, ଫୁଲ ବଡିଟା କେତେ ବଢିଆ ଲାଗବା ଯେ ପିନ୍ଧଲେ। ଆଉ ଇତାର ପ୍ରାଇସଟା ଆସବା 8500। 8500। ଏଇଟା ସବୁ ପାର୍ଟି ୱେର କଲେକ୍ସନ। କଟନ ଟିସୁର ଆହୁରି ଭେରାଇଟି ମାନେ ଅଛି। ଘରକେ ଟିକେ ଭିଜିଟ କରବେ। ଦେଖୁନ୍, ଆରେ ମିନି ବୁଟି ଦେଖାମା। ଏବେ ଦେଖିଦେମା ମିନି ବୁଟି ଉପରେ କେତେଟା ବେଷ୍ଟ ବେଷ୍ଟ କଲେକ୍ସନ। ଦେଖୁନ୍। ମିନି ବୁଟିର ଆସିଗଲା। ଆଉ ଏଇଟା ଅଛି ସ୍କାଏ କଲରରେ ବ୍ଲୁର କମ୍ବିନେସନ ଅଛି। ଦେଖୁନ୍, ଏଇଟା ଏନ୍ତା ରହବା। ମତେ ଫଟୋ ମାଗବେ, ଆଞ୍ଚଲ ମାଞ୍ଚଲ ସବୁ ମିଲିଯିବା। କଲର ମାନେ ଖାଲି ଦେଖୁନ୍। ଦେଖୁନ୍, ଆଜି କଲର କେତେଟା ବେଷ୍ଟ ବେଷ୍ଟ କଲର ଦେଖିଦେମା। ଇ କଲର ଗୁଟେ ଦେଖୁନ୍ କେନ୍ତା ଦିଶୁଛେ। ଏଇଟା ଗୋଟେ ଦେଖୁନ୍, କଲର ମସ୍ତ ଲାଗୁଛେ ପୁରା। ବ୍ଲାକ୍। ଆଉ ଏଇଟା ପ୍ରାଇସଟା? ପ୍ରାଇସ୍ ସବୁ ମତେ ଟିକେ ହ୍ୱାଟ୍ସଆପ୍ କରବେ, ବତା ହେବା। ହ୍ୱାଟ୍ସଆପ୍ କଲେ ପ୍ରାଇସଟା ମେନସନ କରିଦେବେ। ଆଉ ବହୁତ ବେଷ୍ଟ ପ୍ରାଇସ୍ ଲାଗବା। ଆପଣମାନେ ଯାହାକେ ଯେନ୍ଟା ଭଲ ଅଛି, ଟିକେ ଖାଲି ଜଲଦି ବୁକିଂ କରିଦଉନ୍। ନୂଆଖାଇ ଲାଗି ନଉନ୍ କିମ୍ବା ପାର୍ଟି ୱେର ଲାଗି, ଆଗକେ ଯଦି ବିହାଘର ବି ଅଛି, ଏବେ ଘିନି ରଖୁନ୍, ପୁରା ଲାଭେ ରହିବେ। କେନ୍ତା ଦିଶୁଛେ ଦେଖୁନ୍। ୟେଲୋ ବହୁତ ଚାଲସି। ଦେଖୁନ୍, ୟେଲୋ ଭରପୁର ଷ୍ଟକରେ ଅଛି ପୁରା। ହଁ। ଯେତ୍କି ପିସ୍ କହିବେ ମିଲିଯିବା। ଏଇଟା ଗୋଟେ ଆସିଲା ଦେଖୁନ୍, ମେରୁନ୍ କଲରରେ। ମେରୁନରେ ଏଇଟା ମେରୁନ୍ ବ୍ଲାକ୍‌ର କମ୍ବିନେସନରେ ଅଛି ଦେଖୁନ୍। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗବା ପୁରା। ଆଉ ଯାହାକେ ଯେନ୍ଟା ଭଲ ଅଛି, ଖାଲି ଟିକେ ଜଲଦି ଜଲଦି ବୁକିଂ କରିନେବେ। ଏଇଟା ଗୋଟେ ଆସିଗଲା ତାର ବାଦ। ଦେଖୁନ୍। ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ। କଲର କମ୍ବିନେସନ ଖାଲି ଦେଖିଦିଅ। ସବୁ ମିନି ବୁଟି ଉପରେ ପ୍ରାଇସ୍ ଜାନବା ଲାଗି ହେଲେ ମେସେଜ କରୁନ୍, ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଶୋ ହଉଛେ। ଆଉ ସବୁ ଆପଣଙ୍କୁ କ୍ୟାଶ ଅନ୍ ଡେଲିଭରିରେ ବି ମିଲିଯିବା। ଏଇଟା ମତେ ହ୍ୱାଟ୍ସଆପ୍ କରବେ, ପ୍ରାଇସ୍ ବତା ହେବା। ଏଟା ଦେଖୁନ୍, ପିଓର ପାଟ ଯେନ୍ଟା, ପିଓର ପାଟ କଲେକ୍ସନ ମାନେ କଭର କରମା। ପିଓର ପାଟ ଉପରେ କେତେଟା ବେଷ୍ଟ ବେଷ୍ଟ କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା ଗୋଟେ କଲର କେନ୍ତା ଲାଗୁଛେ ଟିକେ କମେଣ୍ଟ ସେକ୍ସନରେ ଜଣାବେ। ପୁରା ନୂଆ କଲର ଆଇଛେ। ପିସ୍ତା ଗ୍ରୀନ, ଆଞ୍ଚଲ ଦେଖୁନ୍ କେତେ ସାଇନିଂ ହେବା ଏଇଟା। ବ୍ଲୁ କଲରରେ ନା? ପିସ୍ତା ଗ୍ରୀନରେ ପୁରା ବ୍ଲୁ କଲର, ଡିପ୍ ବ୍ଲୁ ଅଛି ଦେଖୁନ୍। ଡିପ୍ ବ୍ଲୁ, ଆଞ୍ଚଲ ପିଓର ପାଟର ଏତ୍କି ସାଇନିଂ ହେସି। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଟା ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ କାଣା ରହବା? ପ୍ରାଇସଟା ଟିକେ ହ୍ୱାଟ୍ସଆପ୍ କରବେ, ବତା ହେବା ସବୁ। ତାର ବାଦ ଦେଖୁନ୍। ଦେଖୁନ୍। କପର ସଲଫେଟ କଲର କମ୍ବିନେସନ ଦେଖୁନ୍। ଜବରଦସ୍ତ ରହବା ଏଟା। ଏଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଆଉ ତାର ଆଞ୍ଚଲଟା ଆମେ ଦେଖିଦେମା। ଆଞ୍ଚଲ ଦେଖୁନ୍ ଏନ୍ତା ରହବା। ଏଟା ହଉଛି ଆଞ୍ଚଲ। ଏଟା ବ୍ଲାଉଜ ପିସ୍ ୱାର୍କ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ପାଟରେ କେତେ ସୁନ୍ଦର ସୁନ୍ଦର କଲର ଅପସନ ବି ଆସି ଯାଉଛେ। ବିହା ଲାଗି ନେଇ ପାରବେ। ପ୍ରାଇସ୍ ସବୁ ପାଟର ମତେ ହ୍ୱାଟ୍ସଆପ୍ କରବେ, ବତା ହେବା। ନୂଆ କଲରରେ ଆସି ଯାଇଛେ। ଏଟା ସେ ମଠା ଟାଇପ କଲରରେ ଅଛି ନା? ହଁ। ଚନ୍ଦନ କଲର। ଚନ୍ଦନ କଲର ହବା। ଏଟା ହଉଛି ଆଞ୍ଚଲଟା, ବ୍ଲୁ କଲରରେ ଅଛି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ପ୍ରାଇସଟା ହ୍ୱାଟ୍ସଆପ୍ କରବେ। ତାର ବାଦ ଏଟା ଗୋଟେ ରାନୀ ପିଙ୍କରେ ବ୍ଲୁର କମ୍ବିନେସନ। ରାନୀ ପିଙ୍କରେ ବ୍ଲୁ। ଆଉ ତାର ଆଞ୍ଚଲଟା ଦେଖିବେ। ପୁରା ଜବରଦସ୍ତ ସାଇନ୍ ହେବା ଏଟା। ଆଞ୍ଚଲଟା ବ୍ଲୁ କଲରରେ ଅଛି। ହଁ। ଆଉ ଏଟା ହଉଛି ଫୁଲ ବଡି ଦେଖୁନ୍ ଏନ୍ତା ରହବା। ଫୁଲ ବଡିଟା ଦେଖୁନ୍, ଛୋଟ ଛୋଟ ଟେରାକୋଟା ଡିଜାଇନରେ ଆସି ଯାଉଛେ। ତାରପରେ ଦେଖୁନ୍, ହାଫ ଟିସୁର କଲେକ୍ସନ କିଛି ଦେଖେଇଦେମା। ସବୁ ଟିକେ ଟିକେ ଆଜି ଦେଖାମା। ହଁ। ବାକି ଦୁକାନ ଥରେ ଭିଜିଟ କରବେ, ନାହେଲେ ଅନଲାଇନରେ ମଗାବାର ଥିଲେ ହ୍ୱାଟ୍ସଆପ୍ କରବେ। ଫଟୋଜ ମାନେ ସବୁର ମିଲବା। ଦେଖୁନ୍। ଏଟା ଦେଖୁନ୍, ଆଞ୍ଚଲଟା। ଟିସୁ ଦେଖୁନ୍, ଏଟା ବଡିଟା ପାଟରେ କାମ ହେଇଥିସି, ଆଞ୍ଚଲ ଆଉ ବର୍ଡରରେ ଟିସୁ କାମ ହେଇଥିସି। ଏଟା ପୁରା ସାଇନିଂ ହେବା। ଦେଖୁନ୍, ଏଟା ସାଇନିଂ ଲାଗି ଡିଜାଇନ ପୁରା ଜଣା ନାଇଁ ପଡବା, ବାକି ବହୁତ ସୁନ୍ଦର ଡିଜାଇନ ଅଛି। ଜବରଦସ୍ତ ସାଇନିଂ ହେବା। ଫୁଲ ବଡି ଦେଖୁନ୍ କିଛି ଏନ୍ତା ରହବା। ଏଟା ହଉଛି ଫୁଲ ବଡିଟା। ଇତାର ପ୍ରାଇସ୍ ବି ସବୁ ମେନସନ କରା ହେବା, ହ୍ୱାଟ୍ସଆପ୍ କରବେ। ଏଟା ଗୋଟେ ଦେଖୁନ୍, ମସ୍ତ କଲର ହେଇଛେ ପୁରା। ଏଟା ଗୋଟେ ଦେଖୁନ୍। ଏଟା ଯେ ପିନ୍ଧଲେ ମାନବା, ସମସ୍ତଙ୍କୁ ମାନବା। ପିଙ୍କରେ ମେହେନ୍ଦିର ବେବି ପିଙ୍କରେ ମେହେନ୍ଦି ଗ୍ରୀନ। ଆଉ ଆଞ୍ଚଲଟା ଦେଖୁନ୍। ଆଞ୍ଚଲ। ଏଇ ଶାଢ଼ୀ ମାନେ ଏଇଟା ବ୍ଲାଉଜ ମାନେ ସବୁ ପ୍ଲେନ ରହୁଛି ନା? ହଁ, ଏତାର ବ୍ଲାଉଜ ପ୍ଲେନ ରହିସି, ପାଟ ବ୍ଲାଉଜ ରହିସି। ପାଟ ବ୍ଲାଉଜ ୱାର୍କ ବାଲା ବି ଅଛି, ଦେଖାମା। ଦେଖୁନ୍। ଏଟା ହଉଛି ଫୁଲ ବଡିଟା ଦେଖୁନ୍। ଫୁଲ ବଡି ଏନ୍ତା ରହବା। ଏଟା ଗୋଟେ ବହୁତ ସୁନ୍ଦର ଲାଗୁଛି। ତାର ବାଦ ଆମେ ଦେଖିଦେମା ଏଟା। ଦେଖୁନ୍। ବ୍ଲୁ କଲରରେ ଅଛି, ଏଟା ସେ ରେଡ ଟାଇପ କଲର। ବ୍ଲୁରେ ରେଡ ରହବା। ଆଞ୍ଚଲ ଦେଖୁନ୍। ଆଞ୍ଚଲ। ଆଞ୍ଚଲ କିଛି ଏନ୍ତା ରହବା। ଏଟା ସବୁ ସାଇନିଂ ଲାଗି ଟିକେ ଡିଜାଇନଟା ଜଣା ନାଇଁ ପଡେ, ବାକି ବହୁତ ବଢିଆ ରହିସି ଡିଜାଇନ। ଏଟା ଦେଖୁନ୍, ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ଆଉ ଏଟା ତାର ଫୁଲ ବଡିଟା ରହୁଛି ଦେଖୁନ୍। ଆଉ ଇତାର ପ୍ରାଇସଟା ବତେଇ ଦଉଛେ, ଏଟା ଆସବା 19,000ରେ। ଏଟା 19,000 ଟଙ୍କାରେ ଆସି ଯାଉଛେ। ବାକି ଦେଖୁନ୍, ଏଇ ଟାଇପର କଲେକ୍ସନ ଆହୁରି ବି ପାଇବେ। ଘରକେ ଥରେ ଭିଜିଟ କରବେ। ଆଜି ଭିଡିଓକେ ଏତ୍କି ରଖମା। ହଁ। ଆମର ପାଖେ ଦେଖୁନ୍, ଥାନ ଶାଢ଼ୀ ମାନେ ଇ ସବୁ ବି ଜିନିଷ ବି ପାଇଯିବେ। ଆଜି ଭିଡିଓରେ କଭର ନାଇଁ କରା ହେଇ। ଦେଖୁନ୍, ଇ ଥାନ ଶାଢ଼ୀ ମାନେ ଇ ସବୁ ବି ପାଇଯିବେ। ଏଟା ବି ମିଲିଯିବା। ଦେଖୁନ୍, ଆସବା 3100ରେ। ଏନ୍ତା ରେଞ୍ଜର ବହୁତ ପାଇବେ। ଦୁକାନକେ ଥରେ ଭିଜିଟ କରବେ, ଆହୁରି ବି ଦେଖି ପାରବେ, ଦେଖୁନ୍। ଏଟା ଦେଖୁନ୍। ଏ ସବୁ ଭେରାଇଟି ଆଭେଲେବଲ ଅଛେ। ଦୁକାନକେ ଥରେ ଆପଣମାନେ ଭିଜିଟ କରୁନ୍, ସବୁ ଜାନିଯିବେ। ହଁ। ତ ମୁଇଁ ଆଉ ଥରେ ଆମର ଲୋକେସନ ବତେଇ ଦଉଛେ। ମୁଇଁ ସନ୍ତୋଷ, ଦୁକାନ ସନ୍ତୋଷୀ ହ୍ୟାଣ୍ଡଲୁମ୍। ଆମର ସପଟା ହଉଛେ ସମ୍ବଲପୁର ବଡ଼ବଜାର ଛକ, କୁଷ୍ଟାପଡ଼ା। କୁଷ୍ଟାପଡ଼ା ଗଲି ପୁରା ଜାନା ମାନା ଜାଗା। ଆପଣ ସମଲେଶ୍ୱରୀ ମନ୍ଦିର ପାସ୍କେ ଆସିକରି କଲ୍ କରିକି ବି ଆସିପାରବେ। ଆଉ ବେପାରୀ ମାନେ ଯେନ୍ ମାନେ ଆସୁଛନ୍, ମୁଇଁ ବାର ବାର କହୁଛେଁ, ବେପାରୀ ମାନେ ଯେନ୍ ମାନେ ଆସୁଛନ୍, ଥରେ କଲ୍ କରିକି ଆସୁନ୍, ତାଙ୍କୁ ସବୁ ବତା ହେବା କେନ୍ ହିସାବେ କାଣା ସବୁ ଅଛେ। ବେପାରୀ ମାନଙ୍କୁ ପୁରା ହୋଲସେଲ୍ ରେଟ୍ରେ ଲାଗ୍ବା। ଆଉ ଆମର ସବୁଥିରେ କ୍ୟାଶ୍ ଅନ୍ ଡେଲିଭରି ଅଛେ। କ୍ୟାଶ୍ ଅନ୍ ଡେଲିଭରିରେ ଗୁଟେ ଶାଢ଼ୀ ଯଦି ମଗାବେ, ଗୁଟେ ଶାଢ଼ୀରେ 200 ଟଙ୍କା ଲାଗ୍ସି, 200 ମତେ ଫୋନ୍ ପେ କରବେ, ଆଉ ଶାଢ଼ୀର ପଇସା ଯେନ୍ଟା ହେବା, ହେଟା ଡେଲିଭରି ବୟକେ ଦେଇଦେବେ। ଆଉ ଯଦି ଫୋନ୍ ପେ କରବେ, ମାତ୍ର 80 ଟଙ୍କା ଲାଗ୍ସି, ଶାଢ଼ୀର ପଇସା ପ୍ଲସ୍ 80 ଟଙ୍କା ମତେ ଫୋନ୍ ପେ କରବେ, ଆଡ୍ରେସ୍ ଦେବେ, ହେଟା ପହଞ୍ଚିଯିବା। ଯେନ୍ଟା ବି ପସନ୍ଦ ଲାଗୁଛେ, ଟିକ୍ ମାରୁନ୍, ହ୍ୱାଟ୍ସଆପ୍ କରୁନ୍, ତାର ଯଦି ଷ୍ଟକ୍ରେ ଥିବା, ଫୁଲ୍ ଫଟୋ ମିଲିଯିବା, ଆଉ ଯଦି ଷ୍ଟକ୍ ଆଉଟ୍ ହେଇଯାଇଥିବା, ହପ୍ତେ ପରେ ଫେର୍ ଆପଣମାନଙ୍କୁ ମିଲିଯିବା। ତ ଯେନ୍ତା କି ନୂଆଖାଇ ଆସୁଛେ, ସପ୍କେ ଭିଜିଟ୍ କରୁନ୍, ଆହୁରି ବି କଲେକ୍ସନ୍ ମାନେ ଦେଖିପାରବେ। ଦେଖୁନ୍, ଇନକେ ଭିଜିଟ୍ କଲେ ଆଉ ବି ଡ୍ରେସ୍ ପିସ୍, କୁର୍ତ୍ତି ସବୁ ଇନୁ ମିଲିଯିବା। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ୍ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରୁନ୍। ନମସ୍କାର।